ଏଛେକା ବାବୁର ବାପାକେ ମୁଇଁ ମାର୍କେଟ ଟିକେ ପଠେଇଥିଲି, ତୁନ୍ ଶାଗ ଆନବ ସରିଯାଇଛେ ବୋଲିକରି। ତ କାଣା କାଣା ଆନିଛନ୍, ଚାଲୁନ୍ ଟିକେ ଦେଖମା। ତ ମୁନଗା କେତେ ହେଇଥିଲା ଏଟା? ଏଟା 30 ଟଙ୍କାର ପାଇ ଦେଇଛେ। ଲୌକି ଆନିଛନ୍, ଲୌକି। ଲୌକି ଡାଲମା। ଏଟା ଟମାଟର ହେଇଥିଲା ଏଟା। ଟମାଟର 30 ଟଙ୍କା କିଲୋ। ଆନି ରଖିଦେମା ଏଟା। ବାଇଗଣ ନାଇଁ ଆନି? ବାଇଗଣ ବହୁତ ରେଟ୍, ଆଉ ପଢ଼ାଟା ଯୁଡ଼ା ଦଉଥିଲା ଯେ ନାଇଁ ଆନି ନା। ନାଇଁ ମିଲବାର କେ ବାଇଗଣ ଏନା? ଛତି ଆନବାର କେ କହିଥିଲି। ନାଇଁ ଆନଲ। ନାଇଁ ମିଲବାର କା କେଲାମି? ହଁ, ବାବୁ ଆଜି ଥଣ୍ଡା ଖାସି ହେଇଛେ ତ, ବୋଇଲେ ପିପଲି ମହରସ ତାକେ ଟିକେ ଚୁପି ପିଆବେ। ଦେଖୁନ୍ କେତେ ପିପଲି ଥିସି। ଖାସି ହଉଛେ କି ନିଜର କଫ ଅଛେ, ଏଟା ସବୁ ପୁରା ଛାଡ଼ି ଦେବା। ତାପରେ ଏଟା କାଣା ଆନିଛୁ, ଲାଇଚି ଗୋଟେ ଆନିଛୁ। ଏଟା ରାଜମା। ରାଜମା ବନାବ ସେନେ। ଆଚ୍ଛା, ରାଜମା ଚାଉଳ ବନାବା। କେନ୍ତା ବନବା ଯେ ଦେଖିବେ ରାଜମା। ଏଟା ମୋର୍ ଲାଗି ଦଲିଆ ବନା ହେଇଛେ, ଦଲିଆ। ଦଲିଆ ଖାଉଛେଁ ସକାଲୁ ନାସ୍ତା। ଏଟା କଦେଲ ଆନିଛ? ହଁ। କଦେଲ ବାବୁ କେତେ ପସନ୍ଦ କରସି। ଏଟା ମହରସ। ବର୍ଷା ଲାଗି ତୁନ୍ ଶାଗ ଟିକେ ନି ମିଲବା ହେତ୍କି। ତେଲ୍ ଆନମା, ଯେନ୍ଟା ନାଇଁ ମିଲି। ଆମର ଭିଡିଓ ଦେଖୁଛନ୍, ଭଲ ଲାଗୁଛେ ବେଲେ ଟିକେ କମେଣ୍ଟ, ସେୟାର ଟିକେ କରିଦେବେ, ଲାଇକ୍ ଗୋଟେ କରିଦେବେ।